ଏଟା ଗୁଟେ ନ୍ୟୁ ଡିଜାଇନ ଦେଖି ଦେଖୁନ୍, ପୁରା ମସ୍ତ କୁର୍ତ୍ତି ମାନେ ଦେଖି ଦେଖୁନ୍। ନୂଆ ନୂଆ କୁର୍ତ୍ତି, ନୂଆ ନୂଆ ଡିଜାଇନ। ହାଇ, ହ୍ୟାଲୋ, ନମସ୍କାର, welcome to Ashish magazine. Ashish ମ୍ୟାଗାଜିନ୍‌ରେ ସମସ୍ତ ପ୍ରକାର କ୍ଲଥର ସାମାନ ପାଇ ପାରବେ। ତ ଆଜିର ଭିଡିଓରେ ଦେଖମା ଲେଡିଜ ମାନଙ୍କର କୁର୍ତ୍ତି। ତ ଚାଲୁନ୍, ଭିଡିଓକେ ଦେଖିଦେମା। ଏଟା ଗୁଟେ ନ୍ୟୁ ଡିଜାଇନ ଦେଖି ଦେଖୁନ୍, ପୁରା ମସ୍ତ କ୍ୱାଲିଟି ହିଁ ଅଛେ। ଆପଣ ଓଢ଼ଣୀକେ ଦେଖିଥିବେ, ଓଢ଼ଣୀର ବର୍ଡର ବି ପୁରା ମସ୍ତ ଅଛେ। ତ ଆପଣ ମାନେ କୁର୍ତ୍ତିଟା ଲଗେଇ ଦେଖୁନ୍, ପିନ୍ଧଲା ପରେ ଜାନି ପାରବେ କେନ୍ତା ମସ୍ତ ସଫ୍ଟ ହିଁ ଆସବା, ପୁରା ମସ୍ତ କ୍ୱାଲିଟି ହିଁ ଆସୁଛେ, ଡିଜାଇନ ହିଁ ଆସୁଛେ, ପୁରା ନୂଆ ନୂଆ ଡିଜାଇନ ହିଁ ଆସୁଛେ। ନୂଆ ଡିଜାଇନକେ ପିନ୍ଧି ଦେଖୁନ୍ ଥରେ, ଜାନି ପାରବେ। କୁର୍ତ୍ତି ମାନେ ଦେଖି ଦେଖୁନ୍, ପୁରା ମସ୍ତ ଅଛେ। ଏଟାର ପ୍ରିଣ୍ଟ ବି କେନ୍ତା ଅଛେ ଦେଖିଦେବେ, ପୁରା ମସ୍ତ ପ୍ରିଣ୍ଟ ହିଁ ଅଛେ, ପୁରା ଫୁଲ୍ ମାନଙ୍କର ପ୍ରିଣ୍ଟ ହିଁ କରାହେଇଛେ, ପୁରା ମସ୍ତ ଲାଗ୍‌ବା। ଆପଣ ମାନେ ୟୁଜ୍ କରି ଦେଖିବେ, ଜାନି ପାରବେ। ଦେଖିଦିନ୍, ପୁରା ବହୁତ ସାରା ହିଁ ଅଛେ, ଆଶିଷ ମ୍ୟାଗାଜିନ୍‌ରେ ପାଇ ପାରବେ, ବହୁତ ସାରା କୁର୍ତ୍ତି ମାନେ ପାଇ ପାରବେ। ତ ଆପଣ ମାନେ ଦେଖି ଦେଖୁନ୍, କିଣି ଦେଖୁନ୍ ଗୁଟେ ଗୁଟେ, ଜାନି ପାରବେ ବହୁତ ସାରା। ଏଇଟା ଗୁଟେ ପ୍ରଡକ୍ଟ ଦେଖି ଦେଖୁନ୍, ଇଏ ବି ପୁରା ପ୍ରିଣ୍ଟ ଆକାରେ ଆସବା, ସବୁ ପ୍ରିଣ୍ଟ ହିଁ ଆସୁଛେ ଦେଖୁନ୍। ତାପରେ କଟନ, ସମ୍ବଲପୁରୀ ଡିଜାଇନ କଟନର ବି ଅଛେ, ଜାନି ପାରବେ। ଦେଖୁନ୍, ପୁରା ଏଇଟା ପୁରା ସବୁ ପ୍ରିଣ୍ଟରେ କେନ୍ତା ପ୍ରିଣ୍ଟ ଅଛେ ଦେଖୁନ୍, ବହୁତ ସୁନ୍ଦର ହିଁ ଦିଶୁଛେ। ଲଗେଇ ଦେଖଲେ ଆହୁରି ସୁନ୍ଦର ଆସବା, ପୁରା ମସ୍ତ ଲାଗ୍‌ବା, ସଫ୍ଟ ହିଁ ଆସବା। ପୁରା ନୂଆ ନୂଆ ଡିଜାଇନ ହିଁ ଆସୁଛେ ଆଶିଷ ମ୍ୟାଗାଜିନ୍‌ରେ। ନୂଆ ନୂଆ କୁର୍ତ୍ତି, ନୂଆ ନୂଆ ଡିଜାଇନ ଆସବା। ଏଇଟା ପୁରା ମ୍ୟାଚିଂର ଆସବା, ଓଢ଼ଣୀ, ପ୍ୟାଣ୍ଟ ପୁଟା ସବୁ ନୂଆ ନୂଆ କୁର୍ତ୍ତି, ପୁରା ଡିଜାଇନ ସବୁ ଲଗେଇ ଦେଖୁନ୍, ଲଗେଇ ଦେଖଲା ପରେ ଜାନି ପାରବେ କେନ୍ତା ଡିଜାଇନ ଅଛେ, କାଣା ଅଛେ, ପୁରା ମସ୍ତ କ୍ୱାଲିଟି ହିଁ ଆସବା, ଆପଣ ମାନେ ଜାନି ପାରବେ।